ଫାଇନାଲି ଏଟା ଏବେ ଆମେ ପହଞ୍ଚି ସାରିଛୁଁ ଭାଇମାନେ କୁମଡ଼ା ମନ୍ଦିର। କୁମଡ଼ା ମନ୍ଦିର ବୋଲେ ଯେନ୍ଟା କୁମଡ଼ା ପାହାଡ଼ ଆଉ ଟିଟଲାଗଡ଼ର ଯେନ୍ଟା କି ଶିବ ମନ୍ଦିର ଜାନିଥିବେ ବି, ଯେନ୍ଟା କି ରେକର୍ଡ ଅଛେ ଶିବ ଯାତ୍ରା ବୋଇଲେ ତ ଜାନିଛନ୍ ଶିବ ଯାତ୍ରାରେ। ଏବେ ଯେନ୍ଟା କି ଶିବ ଯାତ୍ରା ହେବାକେ ଯାଉଛେ, 14-15 ତାରିଖରୁ ଫେବୃଆରୀରୁ ଷ୍ଟାର୍ଟ ଅଛେ। ଆଉ ଏଟା ଆମେ ପହଞ୍ଚି ସାରିଛୁ କୁମଡ଼ା ମନ୍ଦିରକେ, ଦେଖିପାରୁଥିବେ। ଏଟା ଯେନ୍ଟା କି ଏବେ ଯେତେ ଟାଇମରେ ଆମେ ଆସିଛୁ, ଆକ୍ଚୁଆଲି ଏ ଟାଇମରେ ଏ ପାର୍କଟା ନୂଆଟା ବନିଛେ, ଏବେ ଯେନ୍ଟା କି ଖୋଲା, ଦେଖି ନି ପାରବା। ଭିତରକେ ଯାଇକରି ଦେଖିପାରୁଥିବେ। ଏ ଯେନ୍ଟା କି ଭିତରେ ପାର୍କ ଅଛେ, ଆଉ ଏ ପାର୍କ ଯେନ୍ଟା ହେଉଛେ ଏବେ ନୂଆ ହେଇ ସିଷ୍ଟମଟା ବନିଛେ, ବହୁତ ବଢ଼ିଆ ଅଛେ। ଯେବେ ବି ବୁଲି ଆସୁଛେ ବୋଇଲେ ପାର୍କଟା ଭିତରକେ ସମ୍ବର ଟିକେ ବହୁତ ବଢ଼ିଆ ଲାଗ୍ସି। ଏଟା ଦେଖିପାରୁଥିବେ, ଆଖେ ପାଖେ ଯେନ୍ ଘରଟା ମାନେ ବି ଅଛେ, ବହୁତ ବଢ଼ିଆ। ଚାଲ ଆଗକେ ଆମେ ଆଉ ଦେଖେଇ ଦଉଛେ ମୁଇଁ ମନ୍ଦିର ମାନେ, ଯେନ୍ଟା କି କୁମଡ଼ା ମନ୍ଦିର ଭିତରକେ ଆମେ ଯିମା। ଦେଖିପାରୁଥିବେ, ଏଟା ଯେନ୍ଟା କି ପୁରା ଆଖେ ପାଖେ ଯେନ୍ ବନ୍ଧ ମାନେ ଅଛେ, ଏଟା ସବୁ ଯେନ୍ଟା କି ଗୋଟେ ନୂଆ ପାର୍କଟା ବନିଛେ। ଆକ୍ଚୁଆଲି ଏଟା ଦେଖାବାର ଲାଗି ଆମେ ଏଥିନୁ ବୋଇଲେ ଏବେ କାଁ ହେଇଛେ କି ଟାଇମଟା ଟିକେ 2 ବାଜିଛେ ବୋଇଲେ ଏବେ ନାଇଁ ଖୁଲବାର୍, ଯେନ୍ଟା କି 4 ବଜେ ଆଡ଼େ ଖୁଲସନ୍ ବୋଲି କହୁଛନ୍। ତ ଯେତେବେଲେ ବି ଖୁଲବେ ବୋଇଲେ ନେଲେ ଆମେ ସାଙ୍ଗେ ସାଙ୍ଗେ ଆର୍ ବି ଦେଖିଦେମୁ ଶିବ ଯାତ୍ରା, ଯେନ୍ଟା କି ମହାଶିବରାତ୍ରି ହେସି, ମହାଶିବରାତ୍ରି ଦେଖାମୁ। ଏଟା ଫାଇନାଲି ଦେଖିପାରୁଥିବ, ଏଟା ସେ ପାର୍କ ପାଖେ ଅଛନ୍, ଯେନ୍ଟା କି ନୂଆ ପାର୍କ। ନୂଆ ପାର୍କଟା ଏଟା ଦେଖେଇ ଦଉଛୁ। ଆସିକରି ଇନ ଯେନ୍ଟା କି ଟିକେଟ ମୂଲ୍ୟ କରସନ୍, ଦେଖିପାରୁଥିବ, 5 ଟଙ୍କା ଅଛି ଏ ଜାଗାରେ, ଯେନ୍ଟା କି ଭିତରକେ ପୁରା ବହୁତ ବଢ଼ିଆ ହେସି। ଦେଖ, ଦେଖିପାରୁଥିବ, ଏ ଭିତରେ ଯେନ୍ଟା କି ଖେଲବା, ବୁଲବା ବୋଇଲେ ସବୁ ବୁଲବାଟା ବି ମସ୍ତ ଲାଗ୍ସି, ପିଲା ଛୁଆ ମାନେ ଖେଲବାଟା ବି ସବୁ ଅଛେ। ବାକି ଏବେ କାଁ କରବ, ଖୁଲା ନାଇନ ବୋଲିକରି ଭିତରେ ପଶି ନାଇଁ ହେବା। ଦେଖିପାରୁଥିବ ଯେନ୍ଟା ଏଟା। ଆଉ ଏଟା ସେ ଗେଟଟା ଅଛେ, ଦେଖ, ଭିତରେ ଯାଇକରି ଆରାମ ସେ ସବୁ ପୁରା ମସ୍ତ ଅଛେ। ପରେ ଦେଖେଇଦେମା ଆଉ କେତେବେଲେ ଆସ୍ଲା ପରେ। ଏବେ ଯେନ୍ଟା କି ଦେଖୁଛ, ଏଟା ବାହାରେ ଅଛୁ। କାଏଁ ଯେ ଗେଟଟା ଆକ୍ଚୁଆଲି ବନ୍ଦ କରିଦେଇଛନ୍ ବୋଇଲେ ଇନ ଟିକେଟ କାଟସନ୍ ବୋଇଲେ ଏବେ ବନ୍ଦ ଅଛେ, ନାଇଁ ଖୁଲବାର୍। ଚାଲ, ଏବେ ଯେନ୍ଟା କି ଆଉ ଅଲଗାଟା ଆମେ ଦେଖିଲୁ। ଆକ୍ଚୁଆଲି ଦେଖ, ଏଇଟା ଆଖେ ପାଖେ ଦେଖିପାରୁଛ ସବୁ, ଯେନ୍ଟା କି ଆମର ଦେଖାତେ ଯାଉଛୁ, ଏଇଟା ହଉଛି ସେ କୁମୁଡ଼ା ମନ୍ଦିର ରାସ୍ତାଟା। ଆଉ ଇ ଜାଗାରେ ଦେଖ, ଯେନ୍ଟା କି ଦେଖୁଛ ତ ପୁରା ଏଇଟା ସବୁ ମସ୍ତ ଲାଗ୍ସି, ପୁରା ଦେଖବାର୍ ଲାଗି ଆକ୍ଚୁଆଲି। ଏଟା ପୁରା ସବୁ ରେଡି ଅଛେ, ଦେଖିପାରୁଛ। ଚାଲ, ଏଇଟା ଯେନ୍ଟା କି ସାମନେ ଦେଖୁଛ, ସେଟା ହଉଛି କୁମୁଡ଼ା ଯେନ୍ ଶିବ ମନ୍ଦିରଟା ଅଛେ, ତାର ମେନ୍ ଗେଟଟା ହଉଛି ସେଟା। ଦେଖିପାରୁଥିବ, ମେନ୍ ଗେଟଟା ଏଇଟା ଅଛେ, ଏଇଟା ହଉଛି ମେନ୍ ଗେଟ୍, ଠିକ୍ ଅଛେ। ଦେଖ, ଏଇଟା ଯାତ୍ରା ଆରମ୍ଭ ହେବା 14-15 ତାରିଖରୁ ଷ୍ଟାର୍ଟ ଅଛେ ବେଲେ ଦେଖିପାରୁଥିବ। ତ ଇ ଭଳିଆ ଯେନ୍ଟା କି ଅଛେ, ଏଇଟା ଭିତରକେ ପଶବ ହେଲା, ଏଇଟା ଯେନ୍ଟା କି ଶିବ ମନ୍ଦିରଟା ଅଛେ, ବହୁତ ବଢ଼ିଆ ଅଛେ। ଥରେ ଖାଲି ଦେଖିଦିଅ। ଚାଲ, ଆଉ ଆଗକେ ଏବେ ଯେନ୍ଟା କି ଯାତ୍ରା ଯେନ୍ ହେବା, ତ ସେଥିର୍ ଲାଗି ବି ସବୁ ଆରମ୍ଭଟା ଚାଲିଛେ ବୋଇଲେ ସେଟା ବି ମୁଇଁ ଦେଖେଇ ଦଉଛେ। ଚାଲ ଭିଡ଼ିଓ ଆଗକେ, ଠିକ୍ ଅଛେ। ଦେଖିପାରୁଛ, ଏଇଟା ଯେନ୍ଟା କି ମେନ୍ ଗେଟଟା ଅଛେ, ଆଉ ଏଇଟା ସେ ମେନ୍ ଗେଟଟା, ଏଇଟା ହେଲା ମେନ୍ ଗେଟ୍, ଶିବ ମନ୍ଦିର ମେନ୍ ଗେଟ୍। ଭିତରକେ ତ ଏବେ ନାଇଁ ଯାଉନ, ଦେଖିପାରୁଥିବ ଏଇଟା ଯେନ୍ଟା ମେନ୍ ଗେଟଟା ଅଛେ। ଏଇଟା ଆଖେ ପାଖେ ସବୁ ଦୁକାନ ମାନେ ବି ଅଛେ, ଠିକ୍ ଅଛେ। ଦେଖିପାରୁଥିବ, ଏଇଟା ଯେନ୍ଟା କି ବନ୍ଦ ପୋଖରୀ ଅଛେ, ଇନୁ ଯେନ୍ଟା କି ପାଏନ୍ଟା ନେସନ୍, ଦେଖିପାରୁଛ। ଇନୁ ଯେନ୍ଟା କି ପାଏନ୍ ଉଠାସନ୍, ଆଉ ଯେନ୍ ମହାଶିବରାତ୍ରି ହେସି, ନାଇଁ ତ ସୋମବାର ଦିନେ ବି ତ ପୂଜା ପାଠ ସବୁ ହେଉଛେ ବୋଇଲେ ଇନୁ ଯେନ୍ଟା କି ସବୁ ଇ ବନ୍ଧରୁ ହି ପାଏନ୍ଟା ନେଇକରି ସବୁ ପୂଜା ପାଠ ହେସି। ଦେଖ, ଦେଖିପାରୁଛ, ଏଇଟା ଯେନ୍ଟା କି ସେ ବନ୍ଧଟା ଅଛେ, ଆଉ ଏଇ ବନ୍ଧରେ ଯେନ୍ଟା କି ପାଏନ୍ ଉଠାସନ୍, ଦେଖିପାରୁଥିବ। ହେଲେ ମୁଇଁ ଦେଖେଇ ଦଉଛେ, ଏଇଟା ଯେନ୍ଟା କି ପୁରା ଚାରିଆଡ଼େ ଦେଖ। ଆଉ ଏଟା ଯେନ୍ ଶିବ ମୂର୍ତ୍ତିଟା ବନିଛେ ଦେଖିପାରୁଥିବ, ମୁଇଁ ଚାଲ ଦେଖେଇ ଦଉଛେ। ଶିବ ମୂର୍ତ୍ତିଟା ଯେନ୍ ଏଟା ଅଛେ ହେଲା, ଦେଖିଦିଅ। ଏ ଦେଖ, ଏବେ ନୂଆ ହେଇକରି ଶିବ ମୂର୍ତ୍ତିଟା ବନିଛେ, ଶିବ ମୂର୍ତ୍ତିଟା ଦେଖିପାରଲ, ଏଟା ଶିବ ମୂର୍ତ୍ତିଟା। ଏଟା କୁମୁଡ଼ା ପାହାଡ଼ ଅଛେ, କୁମୁଡ଼ା ମନ୍ଦିର, କୁମୁଡ଼ା ମନ୍ଦିର ନାଇଁ, ଶିବ ମନ୍ଦିର, କୁମୁଡ଼ା ପାହାଡ଼ର ତାର ସାମ୍ନା ସାମ୍ନି ସେଟା ବନିଛେ, ଦେଖିପାରୁଥିବ ବି ଏଟା ହେଲା। ଏ ଯେନ୍ ବନ୍ଧଟା ଅଛେ, ଏ ବନ୍ଧଟା ଆକ୍ଚୁଆଲି ଇନ ସେ ମସିନ୍ ବାଲା ଡଙ୍ଗା ବି ଚାଲସି, ଏବେ ନାଇଁ ନ, ଏଟା ଯାତ୍ରାରେ ଆସବା ହେଲା। ଦେଖିପାରୁଛ, ଏଇ ଭଳିଆ ଯେନ୍ଟା କି ସବୁ ଠିକ୍ ଅଛେ। ଆଉ ଏଟା ସେ ଗେଟଟା ଅଛେ ହେଲା, ଏଇ ଗେଟରୁ ଭିତରକେ ଯିବ। ଦେଖିପାରୁଥିବ, ଏଇଟା ଯେନ୍ଟା କି ଗେଟ୍ର ହେଲା, ଆଉ ଏଇ ଗେଟ୍ର ସିଧା ସିଧା ଯଦି ଯିବ ବୋଇଲେ ଏଇଟା ମନ୍ଦିର ଅଛେ ହେଲା। ଏଇଟା ମନ୍ଦିରରେ ସିଢ଼ି ଲାଗିଛେ ହେଲା, ଏଇଟା ମନ୍ଦିର ଅଛେ। ମନ୍ଦିର ଭିତରକେ ତ ଏବେ ନାଇଁ ପଶୁନ, ଯାତ୍ରା ଦିନ ଦେଖେଇଦେମା। ମନ୍ଦିର ଭିତରେ ଦେଖିପାରୁଥିବ, ଏଇଟା ମନ୍ଦିର ପୁରା ବଡ଼ଟା ଅଛେ, କେଡ଼େ ନି କେଡ଼େ ମନ୍ଦିର ଦେଖିପାରୁଛ। ଶିବ ମନ୍ଦିର ଉପରେ ଅଛେ। ଚାଲ, ଫିର୍ ବି ଯାଉଛୁ ଉପରକେ ଦେଖାମୁ। ଆଉ ଇଟା ଯେନ୍ଟା କି ତଲେ ପହଁରି ମଣ୍ଡପ ଅଛେ, ଇନ ପହଁରି ହେସି ହେଲା। ଏଟା ଦେଖିପାରୁଛ, ଏଟା ପହଁରି ହେସି। କେବେ ଯାତ୍ରାରେ ପହଁରି ହେସି ଏଟା। ଆଉ ଏଟା ସବୁ ଏରିଆର ଅଛେ, ଦେଖ, କେଡ଼େ ନି କେଡ଼େ ବଡ଼ ଏରିଆ। ଇ ଏରିଆରେ ସବୁ ଏଟା ଯେନ୍ଟା କି ଯାତ୍ରା ହେଇଥିସି, ଦେଖିପାରୁଛ, ଏଟା ସବୁ ଯାତ୍ରା ହେସି। ଇନ ପୁରା କେତେ ନି କେତେ ଭିଡ଼ ରହେବେ। ଏବେ ତ ନାଇଁ, ଯାତ୍ରା 14-15 ତାରିଖ ଆରମ୍ଭ ଅଛେ ଫେବୃଆରୀ ମାସରେ, ଦେଖମା ହେଲା। ଚାଲ, ଫିର୍ ବି ଯାଇକରି ଉପରକେ ଦେଖେଇ ଦଉଛୁ। ଦେଖିପାରୁଛ, ଏଟା ଯେନ୍ ପହଁରି ମଣ୍ଡପ ଅଛେ, ପହଁରି ମଣ୍ଡପରେ ପହଁରି ହେସି। ଆଉ ସେଟା ଯେନ୍ ମନ୍ଦିର ଅଛେ ହେଲା, ଏଟା ଯେନ୍ ଷଣ୍ଢ ବାବାଟା ଅଛେ, ଚାଲ ମୁଇଁ ଷଣ୍ଢ ବାବାକେ ଯାଇକରି ଦେଖେଇ ଦଉଛେ। ଏଟା ଅଛେ ସେ ମନ୍ଦିରକେ ଯିବାଟା ହେଲା, ଦେଖ, ଦେଖିପାରଲ, ଏଟା ମନ୍ଦିରକେ ଯିବା ରାସ୍ତା। ତ ତାପରେ ଇଟା ଯେନ୍ଟା କି ସେ ବୃଷଭ ବସିଛନ୍ ହେଲା, ସେ ଆଗାଡୁ ଦେଖବ ବେଲେ ଜଣା ପଡସି। ଦେଖଲ, ଆମେ କୁମୁଡା ପାହାଡ଼ ଉପରକେ ଯିମା। ଏଥିରେ ଲେଖି ଦେଖ, ଲେଖା ହେଇଛେ, ଦେଖ ପାରୁଥିବ ଏଇଟା ଯେନ୍ଟା କି ଦେଖ, କାଣା ଲେଖା ହେଇଛେ କି ଇନ, କୁମୁଡା ପାହାଡ଼। ଦେଖ, ଯେନ୍ଟା ଲେଖା ହେଇଛେ, କୁମୁଡା ପାହାଡ଼ ସୁରକ୍ଷା ସମିତି ଆପଣଙ୍କୁ ହାର୍ଦ୍ଦିକ ସ୍ୱାଗତ ଜଣାଉଛୁ। ଦେଖିପାରଲ, ଏଇ ଭଳିଆ ଅଛେ। ଏବେ ଉପରକେ ଯିମା ଆମେ, ଚାଲ ହେଲା। ଚାଲ, ଏଇଟା ଏବେ ଯାଉଛୁ। ଠିକ୍ ଅଛେ, ଏବେ କୁମୁଡା ପାହାଡ଼କେ ଯିମା, ଉପରକେ ଚଢ଼ମା ଏବେ। ଏଟା ଯେନ୍ଟା କି ୱେଟିଂ ରୁମଟା ଅଛେ, ଦେଖିପାରଲ। ଏବେ ଯେନ୍ଟା କି ଆମେ କୁମୁଡା ପାହାଡ଼କେ ଯିବା ଲାଗି ସିଢ଼ି ଅଛେ ହେଲା, ସିଢ଼ିରେ ଆମେ ଏଟା କୁମୁଡା ପାହାଡ଼କେ ଯାଉଛୁ, ଦେଖିପାରୁଛ। ବୋଇଲେ ସିଢ଼ିଟା ଅଛେ, ଆଉ ସିଢ଼ିରେ ଚଢ଼ି ପାରବ। ଏଇଟା ଯେନ୍ଟା କି ଗୁଟେ ରାସ୍ତା ଅଛେ, ଆଉ ସେପଟେ ବି ଗୁଟେ ରାସ୍ତା ଅଛେ। ବୋଇଲେ ଯେନ୍ ରାସ୍ତାରେ ଯାଉଛୁ, ସେ ରାସ୍ତାଟା ଆକ୍ଚୁଆଲି ଦେଖଉଛୁ। ଦେଖିପାରୁଛୁ, ଏଇଟା ସିଢ଼ି ଟୋଟାଲ ଅଛେ। ଆଉ ଇନ ଯେନ୍ଟା କି ସିଢ଼ିରେ ଚଢ଼ି କରି ଯାଇ ପାରସନ୍। ଏଟା ସେ ସିଢ଼ିଟା କୁମୁଡା ପାହାଡ଼ ଉପରକେ ଯାଇଛି। ଚାଲ, ଫିର୍ ଉପରକେ ଯାଇକରି ଫିର୍ ଦେଖଉଛୁ। ଏଟା ଟୋଟାଲ ଦେଖିପାରଲ, ଯାହା ବି ଅଛି, ଏଟା ସବୁ ମନ୍ଦିର ଏରିଆଟା ଅଛି। ଦେଖିଦିଅ, ଏଟା ଆମେ ଚଢୁଛୁ ହେଲା। ଫାଇନାଲି ପହଞ୍ଚିମା ଆଉ ଟିକେ ପରେ, ବେଶୀ ଦୂର ନାଇଁନ। ସିଢ଼ିଟା ଦେଖ, ଦେଖିପାରଲ। ଏଇଟା ହେଉଛେ, ପହଞ୍ଚି ସାରିଛୁ ଆକ୍ଚୁଆଲି, ଦେଖିପାରଲ ବି। ଏଟା କୁମୁଡା ପାହାଡ଼ ପହଞ୍ଚି ସାରିଛୁ ଉପରକେ। ଉପରକେ ବୋଇଲେ ଫାଇନାଲି ଉପର ତ ନାଇଁ ଆସି। ଏଟା ଏବେ ସେ କୁମୁଡା ପାହାଡ଼ ଉପରେ ଚଢିଛୁ। ନିଶ୍ୱାସଟା ବାହାରି ଯାଉଛେ ବୋଇଲେ ଚଲେ। ଆକ୍ଚୁଆଲି ସିଢ଼ିରେ ଚଢି ଆଇନୁ। ଦେଖିପାରୁଛ ଏଇଟା ହେଲା, ଏ ଯେନ୍ଟାକି ପହଞ୍ଚି ସାରିଛୁ। ଆଉ ଚଲି ଇଆଡ଼େ ଯିମା, ଚାଲ୍। ଇଆଡ଼େ ଚାଲୁ, ଦେଖେଇ ଦଉଛୁ ଆମେ, ଇଆଡ଼େ ଦେଖମା। ଆଉ ଇଟା ମନ୍ଦିର ଏରିଆଟା ଦେଖେଇ ଦଉଛେ ହେଲା। ଦେଖିପାରଲ, ମନ୍ଦିର ଏରିଆଟା ଅଛେ। ଇଟା ଯେନ୍ଟା କି ସେ ମନ୍ଦିରଟା, ଯେନ୍ ଶିବ ମନ୍ଦିରଟା ଅଛେ ହେଲା। ଦେଖିପାରୁଥିବ। ଇଟା ସେ ମନ୍ଦିର ଏରିଆଟା ଅଛେ। ଆଉ ଇଟା ସେ ଶିବ ମନ୍ଦିରଟା ଅଛେ ହେଲା। ଯେନ୍ଟା କି ତଲେ ଗୋଟେ ରାସ୍ତାଟା ଅଛେ, ଆଉ ଇଟା ସେ ଶିବ ମନ୍ଦିର। ଆଉ ଦେଖିପାରଲ, ଇଟା ଯେନ୍ଟା ସେ ମନ୍ଦିରଟା, ଯେନ୍ ଶିବ ମନ୍ଦିରଟା ନାଇଁ କେଁ, ଇଟା ଗୋଟେ ରାସ୍ତା ଅଛେ ହେଲା। ଇଆଡ଼ୁ ବି ରାସ୍ତା ଯଦି ଆଇବ ବେଲେ ଇଆଡ଼କେ ବି ରାସ୍ତା ଅଛେ। ଆଉ ଆକ୍ଚୁଆଲି ଇଟା ସେ ମନ୍ଦିରଟା, ଯେନ୍ଟା ଶିବ ମନ୍ଦିର ଦେଖିପାରୁଥିବ। ଆଉ ଇଟା ଯେନ୍ଟା କି ବାବା କେନ ପଥର ଭିତରେ ପୂଜା ପାଉଛନ୍, ପଥର ଭିତରେ ବୋଇଲେ ପାହାଡ଼ ଭିତରେ ଅଛନ୍, ଗୁମ୍ଫା ଭିତରେ। ଆଉ ଆକ୍ଚୁଆଲି ଦେଖ, ସେଟା ହଉଛେ ଟିଟଲାଗଡ଼ ଏରିଆଟା ହେଲା। କାଏଁ ଯେ ବେଲେ ଆକ୍ଚୁଆଲି ଉପରକେ ଚଢ଼ଲା ନିଶ୍ୱାସଟା ଟିକେ ବାହାରି ବି ଯାଉଛେ। ଦେଖିପାରୁଛୁ, ଇଟା ଆମେ କୁମୁଡ଼ା ମନ୍ଦିର ଉପରକେ ଚଲି ଆସିଛୁ। ଆଉ ଇଟା ସିଢ଼ି ମାନେ ଅଛେ ଉପରେ ବି, ସରି, ଆପଣଙ୍କୁ ୱେଟ୍ କରବା ଲାଗି ଯେନ୍ଟା କି ୱେଟିଂ ରୁମ୍ କହେସନ୍ ବୋଲିଆ ନାଇଁ କି, ସେନ୍ତା ୱେଟିଂ ଜାଗାଟା ଏଟା ଭଲ୍ ଅଛେ, ଆରାମସେ ଏନେ ରେଷ୍ଟ କରିପାରବ। ଏ ଦେଖ, ଏଇଟା ଜୟ ମା ରାମଚଣ୍ଡୀ ମନ୍ଦିରଟା ଅଛେ, ଦେଖିପାରଲ, ଏଟା ହେଲା। ତାପରେ ଦେଖ, ଏଇଟା ଯେନ୍ ପାର୍କିଂଟା କହୁଥିଲି, ପାର୍କଟା, ଏଇଟା ସେ ପାର୍କଟା ଅଛେ। ସିଆଡ଼ୁ ଆସବା ବେଲେ ମସ୍ତ ଲାଗ୍ସି, ଦେଖ। ହେଲା, ଏ ଦେଖ, ଦେଖିପାରଲ, ଏଇଟା ସେଟା ଅଛେ। ଆଉ ଏଇଟା ଦେଖ, ନନୀ ବହେନ ମାନେ ସବୁ ଏଇଟା ଉପରକେ ଆଇଛନ୍ ବୁଲି, ଦେଖିପାରୁଥିବ। ଦେଖିଦିଅ ହେଲା। ଉପରକେ ଆଉ କେତେ ନି କେତେ ଲମ୍ବା ଅଛେ, ଦେଖ, ଏଇଟା ସବୁ ପାହାଡ଼ ପୁରା। ଏବେ ତ ନାଇଁ, ଯେତେବେଲେ ଯାତ୍ରା ଚାଲବା ନା, ଏତେ ଭିଡ଼ ହେବା, ଦେଖି ନି ପାର ହେଲା। ଦେଖ, ଏ ସେ ଯାତ୍ରାଟା ଅଛେ, ଦେଖିଦିଅ। ଏବେ ଯାତ୍ରାଟା 14-15 ତାରିଖ ଅଛେ, କିଛି ଦିନ, ଆଜି ତ ହେଇଗଲାନ 3 ତାରିଖ, ଆଉ 10-12 ଦିନ ପରେ ଯାତ୍ରା ଆରମ୍ଭ ହେବା ହେଲା। ଏଟା ସବୁ ଏରିଆଟା ଅଛେ। ଏଇଟା ସେ ନାନୀ ବହେନ ମାନେ ଯେନ୍ ଅଛନ୍, ଦେଖି ବି ପାରୁଥିବ, ଲାଜେ ଲାଜେ ବି ଅଛନ୍ ଦେଖାବାକେ ହେଲା। ତାଙ୍କ ମୁହଁ ଦେଖାବାକେ ମାନେ ଲାଜେ ଲାଜେ ଅଛନ୍, ବୁଲି ଆଇଛନ୍। ଆଉ ଏଟା ସେ ଟିଟଲାଗଡ଼ ଏରିଆଟା ଅଛେ ହେଲା। ଦେଖିଦିଅ ମନ୍ଦିର ଏରିଆଟା। ଦେଖିପାରଲ, ଏଟା ସେ ଶିବ ମନ୍ଦିର ଏରିଆଟା ଅଛେ, ଦେଖିପାରୁଥିବ ବି। ଚାଲ, ଏବେ ଟିକେ ଉପରକେ ଯିମା, ଫିର୍ ଦେଖମା। ଆଉ ସେଟା ପାହାଡ଼ଟା ରହୁଛେ, ପାହାଡ଼ ବୋଇଲେ ଦେଖ, ଦେଖେଇ ଦଉଛେ, ଏଇଟା ହଉଛେ ସେ ପାହାଡ଼ଟା। ଆକ୍ଚୁଆଲି ଯେନ୍ ଆମର୍ କୁମଡ଼ା ପାହାଡ଼ର ନାଁଟା ଯେନ୍ ରହିଛେ କୁମଡ଼ା ପାହାଡ଼, ଆକ୍ଚୁଆଲି ସେ ପାହାଡ଼ଟା ଏଇଟା ରହିଛେ, ଆଉ ଦେଖିପାରୁଥିବ ବି ହେଲା। ଚାଲ, ଖରାରେ ଟିକେ ଆଁଖଟା ଝିଲମିଲା, ଚଷମା ଟିକେ ଲଗେଇ ଦଉଁ। ଦେଖ, ହେଲା, ଆକ୍ଚୁଆଲି ଖରାରେ ଟିକେ ଭଲ୍ ନାଇଁ ଲାଗେ ବୋଲେ ଚଷମାଟା ଟିକେ ଲଗେଇ ଦେ। ଏଟା ସେ କୁମଡ଼ା ପାହାଡ଼ଟା ଅଛେ, ହେଲା, ଦେଖିଦିଅ। ହେ ଉପରେ ଗୁଟେ ହେଟା ଦେଖିପାରୁଥିବ, ପହଁରି ମଣ୍ଡପଟା ବି ଅଛେ। ଲୋକମାନେ ଏବେ ବି ବୁଲୁଛନ୍ ଖରାରେ ବି, ମଜା ଲାଗ୍ସି ନା, ସେଥିର୍ଲାଗି ଦେଖିଦିଅ। ଯେନ୍ ମାନେ ଦେଖବା, ଥରେ ଆସିକରି ଦେଖିଦେବ। ଯାତ୍ରାଟା 14-15 ତାରିଖ ଅଛି, ଏକ ନମ୍ବର ହେବା। ଆଉ ଯେନ୍ ଦୁଲି ମାନେ ଆଏସି, ତଲେ ଆସିକରି ଲୋକମାନେ ସଜାସଜି କରୁଛନ୍, ସେଟା ବି ଆସି ସାରଲାନ। ହେଲା, ଟିଟଲାଗଡ଼ ଏରିଆର ଏଟା ଦେଖିପାରୁଥିବ ବି। ଦେଖିଦିଅ, ମସ୍ତ ଅଛେ ନା? ପୁରା ମସ୍ତ ଲାଗ୍ବା। ଥରେ ଆସିକରି ଖାଲି ବୁଲି କରି ଯାଇ ଦେଖ ଟିଟଲାଗଡ଼ର, ହେଲା। ଦେଖ। ଚାଲ, ଏବେ ଯାଉଛୁ, ଟିକେ ଦେଖେଇ ଦଉଛୁ। ଏଟା ଯେନ୍ଟା କି କୁମଡ଼ା ପାହାଡ଼ର, ଆଉ ଯେନ୍ ପାହାଡ଼ ଉପରେ ବି ଅଛେ ମନ୍ଦିର କେତେଟା, ଯେନ୍ଟା କି ପହଁରି ମଣ୍ଡପ ମାନେ ବି ଅଛେ, ଦେଖାମା ଚାଲ। ତ ଏବେ ଆମେ ଯାଉଛୁଁ ଉପରକେ ଏଇଟା, ଆଉ ଆସ୍ବ ବେଲେ ବି ଆରାମସେ ଦେଖିପାରବ, ବହୁତ ମଜା ଲାଗ୍ସି। ଯାତ୍ରା ବି 14-15 ତାରିଖରେ ଅଛେ। ବହୁତ ଲୋକ୍ ବି ଭିଡ଼ ହେସନ୍, ଦେଖିପାରୁଥିବ। ଉପରକେ ଗଲେ ବି ଆଉ ମସ୍ତ ଲାଗ୍ସି। ଦେଖିଦିଅ ଥରେ, ମଜା ଲାଗ୍ବା। ଆମର୍ କ୍ୟାମେରାମ୍ୟାନ୍ ଏଟା ପଛେ ପଛେ ଅଛେ, ତାର୍ ହାତ ଗୋଡ଼ ବସଲା ଯେ କ୍ୟାମେରା ଧରି ନି ପାରଲା, ମତେ ଧରେଇଦେଲା। କାଁ କରବା, ବୁଢ଼ା ଲୋକ୍। ଦେଖିପାରୁଥିବ, ଦେଖ, ହେଲା, ହେ ଦେଖ, ସେ ପହଁରି ମଣ୍ଡପଟା ଦେଖ। ଏଟା ସେ ପହଁରି ମଣ୍ଡପ ଅଛେ। ଉପରକେ ଆଉ ବେଶୀ ରାସ୍ତା ଅଛେ, ତାହେଲେ ଯାଇ ବି ନାଇଁ ହୁଏନ ଏବେ। ଖରା ଟାଇମ୍ ହେଲାନ ବୋଲି ନାଇଁ ଯିବାର। ଇନୁ ଦେଖେଇ ଦଉଛେ, ଦେଖ, ଏଟା ପହଁରି ମଣ୍ଡପଟା ଅଛେ। ଇନ ବି ପହଁରି ହେସି। ହେଲା, ଦେଖିଦିଅ। ଇନ ଲାଇନ୍ ସିଷ୍ଟମ ମାନେ ବି ବହୁତ ଭଲ ଅଛେ। ଏଟା ଦିନ ବେଲା ଆଇଛୁ ବୋଲି, ନାଇଁ ତ ରାତି ତ ଆଉ ମସ୍ତ ଲାଗ୍ସି। ଦେଖିଦିଅ। ହେଲା, ଦେଖ। ତରାକେ ଗାଁ ମାନେ ଅଛେ, ହେ ଗୋଟେ ପୋଖରୀ ଅଛେ, ବନ୍ଧ। ଆଉ ଦେଖ, ବହୁତ ଆଗକେ ଅଛେ, ଆଗକେ ନାଇଁ ଯାଉନା ଆରୁ, ନାଇଁ ଯାଇ ହୁଏ ଏତ୍କି ଦୂର। ମଣ୍ଡପକେ କାଁ କରି ଯିବୁ, ଯିବୁ ନାଇଁ, ଫିରୁ ନା। ଏତ୍କି ଦେଖାଲେ ତ କାଫି ଆରୁ। ଦେଖଲ, ଏଇଟା ହଉଛେ ଟିଟଲାଗଡ଼ ଏଇଟା, ଦେଖ। ଏଟା ତରା ତରା ଗାଁ ମାନେ ଅଛେ, ଦେଖ, ଦେଖିପାରୁଥିବ ବି। ଏଟା ଗୋଟେ ବନ୍ଧଟା ଅଛେ, ଗୋଟେ ପୋଖରୀ ଅଛେ, ହେଲା। ପୋଖରୀଟା ଲାଗିକରି ବି ଇନ ଅଛେ। ଦେଖଲ, ମସ୍ତ ହେ। ଥରେ ଆସ, ଦେଖ, ପାହାଡ଼କେ ଚଢ଼ବ ବୋଇଲେ ବି ଭଲ୍ ଲାଗବା, କିଛି କମି ନାଇଁନ, ହେଲା, ଦେଖିଦିଅ। ଆଉ ଦେଖ, ଯେନ୍ ଭାଇ ମାନେ, ଯେନ୍ ବହେନ୍ ମାନେ, ଯେନ୍ ଆଜ୍ଞା ମାନେ ନୂଆ କରି ଆମର୍ ଚ୍ୟାନେଲ୍ କେ ଯଦି ଦେଖୁଛ ଏନ୍ତା, ତ ସବୁ ନୂଆ ନୂଆ ଜାଗା ଦେଖାବାକେ ଚାହୁଁଛୁ ସବୁବେଲେ, ଯେହେତୁ ଆମର ନୂଆ ଅଛେ। ଯଦି ତମେ ମାନେ ହିଁ ସପୋର୍ଟ କରବ, ଆଗକେ ବଢ଼ବା, ସପୋର୍ଟ ନାଇଁ କଲେ କେନ୍ତା ବଢ଼ବା? ତ ଚ୍ୟାନେଲ୍ କେ ସପୋର୍ଟ କରବା ଲାଗି ଚାହିଁବେ, ସବସ୍କ୍ରାଇବ୍ କରିଥିବେ, ସେୟାର କରବା ଲାଗି ନାଇଁ ଭୁଲବେ। ଦେଖ, ଏଟା ତ ଆମେ ଉପରେ ପହଞ୍ଚି ସାରିଛୁ, ହେଲା। ନାଇଁ ଭୁଲବ, ଶିବ ଯାତ୍ରା, ମହାଶିବରାତ୍ରି ଦେଖବା ଲାଗି ଆଏବ। ବହୁତ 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 ମଜା ଲାଗବା, ବହୁତ ମଜା ଲାଗ୍ସି। କୁମଡ଼ା ପାହାଡ଼ ବୋଇଲେ ବହୁତ ମଜା ଲାଗ୍ସି। ଯୋଉ ହେଦେ ମୋର୍ କ୍ୟାମେରାମ୍ୟାନ୍ ବି ଥାକି ଗଲାନ। କାଁ କର୍ମା, ହେ ଦେଖ, ହେଟା ଗୁଟେ ପାର୍କ ଏବେ ନୂଆ ନୂଆ ବନିଛେ, ଦେଖିପାରୁଛ? ଏନ୍ତା କରି ନୂଆ ନୂଆ ଜିନିଷ୍ ମାନେ ଦେଖବ ଏଇ ଜାଗାକେ ଆଇଲେ। ବହୁତ ବହୁତ ବଢ଼ିଆ ଜିନିଷ୍ ମାନେ ଆଏସି, ଆକାଶ ଦୋଲ୍ ମାନେ ଆସ୍ବା, ବ୍ରେକ୍ ଡ୍ୟାନ୍ସ ମାନେ ଆସ୍ବା, ଦୁକାନ ବଜାର ଆସ୍ବା, ବହୁତ ମଜା ଲାଗ୍ସି। ଏବେ ତ ଖୁଲା ମେଲା ଲାଗୁଛେ, ଯେହେତୁ ଏବେ ଯାତ୍ରା ନାଇଁନ, କିଛି ଦିନ ପରେ ଯାତ୍ରା ଅଛେ ବୋଇଲେ ଏବେ ସବୁ ପ୍ରସ୍ତୁତ ଚାଲିଛେ, ରେଡି ଚାଲିଛେ। ହେଲା, ଏଟା ସେ ମନ୍ଦିର ମାନେ ଅଛେ, ଦେଖ। ଠିକ୍ ଅଛେ। ତୋକେ ତ କହେନି ଭାତ ନାଇଁ ଖା, ଚାଲି ନାଇଁ ପାରୁ ବୋଲିକରି, ମାନଲୁ ନି କଥାକେ। ଭାତ ଖାଇଦେବୁ ଆର୍ ଚାଲି ନି ପାରବା ବୋଲେ ଦାୟୀ କେନ୍ ହେବା? ତ କହେନି ଭିଡିଓ ବନେଇ ଯିବାର ଅଛି, ଭାତ ନାଇଁ ଖା। ଭୋଗ କରିଥିଲା ବୋଇଲେ ହେବା। ଦେଖ ଭାଇ, ହେଲା, ଏଟା ଏନ୍ତା ହେଇକରି ଅଛେ କୁମୁଡ଼ା ପାହାଡ଼। ଆଉ ଇନ ହେଲା, ଦେଖ, ଏଇଟା ଏବେ ଉତରୁଛୁଁ ଆମେ, ହେଲା। କାଏଁ ଯେ ବେଲେ ଆକ୍ଚୁଆଲି ଭିଡିଓଟା ବି ଲମ୍ବା ହେଲାନ, ଆଉ ଏବେ ତ ଖୋଲା ମେଲା ଲାଗୁଛେ। ଆସ୍ବ ବେଲେ ମସ୍ତ ଲାଗ୍ବା, ଯାତ୍ରା ଟାଇମରେ ବି ଆସ୍ବ ବେଲେ। ଦେଖିପାରୁଥିବେ, ଏଇଟା ଖୋଲା ମେଲା ଏବେ ସିନା ଲାଗୁଛେ, ବାକି ବହୁତ ବଢ଼ିଆ ଲାଗ୍ସି। ଏଇଟା ସେ ମନ୍ଦିରଟା ଅଛେ, ହେଲା। ଦେଖିଦିଅ, ଏଇଟା ଦେଖିଦିଅ ଥରେ, ଯେନ୍ଟା କି ଦେଖ, ଦେଖ, ତଲୁ ଦେଖେଇ ଦଉଛେ ଉପରକେ ଦେଖ, ପୁରା ମସ୍ତ ଅଛେ, ହେଲା। ଏନ୍ତା ହେଇକରି ଅଛେ ସବୁ। ଟାଉନଟା ଦେଖିଦିଅ, କେନ ସେ ଶିବ ମୂର୍ତ୍ତିଟା ଅଛେ, ସେଟା ତ ପହଲା ଦେଖି ସାରିଛ। ଦେଖ, ଆରାମ ସେ ପୁରା ମସ୍ତ ଲାଗ୍ସି, ହେଲା। ଖାଲି ପୁରା ବୁଲି ଆସ, କେନ୍ତେ ଲାଗ୍ବା ଦେଖବ, ପୁରା ବହୁତରୁ ବହୁତ ଭଲ୍ ଲାଗ୍ସି। ଏବେ ଏଇଟା ଆମେ ଚଢ଼ିଥିନୁ ନା କୁମୁଡ଼ା ପାହାଡ଼ ବେଲେ, ଏଇଟା ଉତରୁଛୁ ଭାଇମାନେ, ହାଁ। ଦେଖ, ଇ ସିଢ଼ିରେ ଚଢ଼ବ, ଇ ସିଢ଼ିରେ ଉତରିବ, ସାଦା ସିମ୍ପଲ ଏ, ହାତ ଗୋଡ଼ ବି ଦୁଖାବାର ନାଇଁ ନ। ଭଗବାନର ଜାଗା ଏ, ଥରେ ଖାଲି ବୁଲି ଆସ ଦେଖବ। ଦେଖ, ଏଇଟା ଆମେ ଚଢ଼ିଥିନୁ, ଏବେ ଉତରୁଛୁ। ଏଟା ଲାଟ୍ରିନ୍ ବାଥରୁମ୍ ଅଛେ, ହେଲା, ଦେଖିଦିଅ। ଏଟା ଏବେ ଆମେ ପହଞ୍ଚିନୁ, ଉତରୁଛୁ, ହେଲା। ତଲକେ ଆମେ ଉତରି ସାରିନୁ। ଯାତ୍ରା ବେଲେ ଦେଖାଲେ ତାର ମସ୍ତ ଲାଗ୍ସି, ଯାତ୍ରା ବେଲେ ବି ଥରେ ଦେଖେଇଦେମା। ଦେଖିପାରୁଥିବ, ଏବେ ଆମେ ଉତରି ସାରିଛୁ, ଫାଇନାଲି ତଲକେ ଆସିଛୁ। ତଲକେ ପହଞ୍ଚି ସାରିଛୁ। ଏଟା ଯେନ୍ଟା କି ଉପରକେ ପହଞ୍ଚି ସାରିଛୁ, ତଲକେ ପହଞ୍ଚି ସାରିଛୁ। ଆଉ ଏଟା ଯେନ୍ଟା କି ପହଁରି ମଣ୍ଡପଟା ଅଛି, ଏରିଆରେ ସବୁ ଆସି। ଏବେ ତ ଯାତ୍ରା ଲାଗି ଟିକେ ଭିଡ଼ ହେବା ଦେଖବ, ଏବେ ଟିକେ ଖୋଲା ମେଲା ଅଛି, ଆଉ କିଛି ନାଇଁ। ଆଉ ଦେଖ ଭାଇମାନେ, ହାଁ, ଏଟା ଗୁଟେ ଯେନ୍ଟା କି ପାର୍କ ଅଛେ, ଏ ପାର୍କରେ ବି ବହୁତ ଭଲ୍ ଲାଗ୍ସି ଦେଖବାର୍ ଲାଗି। ଇନ ବି ଖେଲବା ବୁଲବାଟା ମସ୍ତଟା ଅଛେ। ଏଟା ଦେଖିପାରୁଛୁ, ସବୁ ଏରିଆ ପୁରା ଅଛେ, ହେଲା। ଇନ ସବୁ ଏବେ ଯାହା ବି ଆକାଶ ଦୁଆଲ ଆସବା, କେନ୍ସିଟା ଆସବା, ସବୁ ଇନ ଯେନ୍ଟା କି ଆସବା, ଏବେ ଦେଖିପାରୁଛୁ। ଏଟା ଯେନ୍ଟା କି ଯାହା ଅଛେ ନାଇଁ ନା ଫିଲ୍ଡ, ଏ ଫିଲ୍ଡଟା ପୁରା ଭର୍ତ୍ତି ହେଇଯିବା ଦେଖବ ବେଲେ ନାଇଁ କେଁ, ପୁରା ଚାରିଆଡ଼େ ଯେନ୍ଟା କି ଦେଖବ, ଏଟା ଯେନ୍ଟା କି ପୁରା ଫିଲ୍ଡଟା ଭର୍ତ୍ତି ହେଇଯିବା। ଆଉ ଇ ଜାଗାରେ ପୁରା ଯାତ୍ରା ଏତେ ମାହୋଲ ହେବା ଯେ ନାଇଁ କହ, ଇ ପହଁରି ମଣ୍ଡପ ଦେଖି ତ, ହେଲା। ଯାତ୍ରା ହେବା ଏଟା ଟିଟଲାଗଡ଼, ଟିଟଲାଗଡ଼ ବୋଇଲେ ତ କେତେ କେତେ ଭିଡ଼ ହେସି ମହାଶିବରାତ୍ରି ବୋଇଲେ ଜାନିଛ। ଏଟା ଗୁଟେ ପାର୍କ ଅଛେ, ଏ ପାର୍କରେ ଯେନ୍ଟା କି ଇନ ବି ବୁଲାବୁଲି କରବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ମଜା ଲାଗ୍ସି। ଏଟା ବହୁତ ବଢ଼ିଆ ବଡ଼ ଫିଲ୍ଡଟା ଅଛେ, କୁମୁଡ଼ା ପାହାଡ଼ଟା ବି କେଡ଼େ ନି କେଡ଼େ ଅଛେ, ହେଲା, ଦେଖିପାରଲ।